ହ୍ୟାଲୋ ଫ୍ରେଣ୍ଡସ୍, ଇଟା ହଉଛନ୍ ମିଷ୍ଟର। ଆମର୍ ଫ୍ୟାମିଲି ମାନଙ୍କୁ ଚିହ୍ନାବା ଲାଗି ଆମର୍ କେଦାର ଦାଦା ଅଛନ୍, ସମସ୍ତେ ଚିହ୍ନେଇ ଦିଅ, ଚିହ୍ନେଇ ଦିଅ। ମୁଇଁ କେନ୍ତା କରି ଚିହ୍ନାମି? ତମର୍ ବ୍ଲଗ୍ ଥି ମୁଇଁ ଚିହ୍ନାମି? କିଏ କିଏ ତ ମୁଇଁ କିଛି ନାଇଁ। ହଁ, ହଁ, ଆଚ୍ଛା, ଛାଡ଼। ହଁ। ଇଟା ହଉଛନ୍ ଆମର୍ ସୁଦାମ ଭାଇ, ହଁ। ଯେନ୍ଟା କି ଆମେ ଫାର୍ଷ୍ଟ ଟାଇମ୍ ମିଟ୍ କରିଛୁଁ, ହଁ। ଯେନ୍ଟା କି ଆମର୍ ଲାଥୋର୍ ନୁ ଆଇଛନ୍ ସୁଦାମ ଭାଇ। ଆଉ ଫାର୍ଷ୍ଟ ଟାଇମ୍ ଲାଗି ଦେଖୁଛୁ, ବହୁତ ବଢ଼ିଆ ଲାଗୁଛେ। ପଛଆଡ଼େ ଆମର୍ ରିକି ଭାଇ ଅଛନ୍, ହଁ। ଯେନ୍ଟା କି ଆମର୍ ବରାଗୁଡ଼ା ଗାଁ ବରଗଡ଼ର ବୋଇଲେ କିନି ଆମେ କେତେ ଲୋକ୍ ଅଛୁଁ? ମୁନାଦା, ମୁଇଁ, ରିକି, ଆଉ ଭାଉଜ ଘରେ ବି ଆଇଛନ୍, ତ ସିଆଡ଼େ ଅଛନ୍, କଥାବାର୍ତ୍ତା ହଉଛନ୍। ତ ଏନ୍ଜୟ କର୍ମା ଆଏଜ୍, ପୁରା ଫୁଲ୍ ଟୁ ଏନ୍ଜୟ ହେବା। କାଁ ବୁଝଛ ରବୀନ୍ଦ୍ର, ଏନ୍ଜୟ ହେବା ତ? ହଁ, ବେସ୍। ୟା କରବ ବୋଲେ, ୟା ହୋ। କିଛି ହେଲା ଜି। ହାଏ କର, ହାଡ଼େ ଦେଖ। ହ୍ୟାଲୋ ଫ୍ରେଣ୍ଡ, ଏଇଟା ଆମେ ଇହାଦେ ହୀରାକୁଦ ଯିମୁ, ହୀରାକୁଦ ଜିରୋ ପଏଣ୍ଟ, ଯେନକି ଇହାଦେ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଚାଲ, କଣ୍ଟିନ୍ୟୁ ବ୍ଲଗ୍ରେ ଲାଗି ରହ। ନାନୀ ମାନକେ ଦେଖ। ଆମେ କେନ୍ତା ବନାସୁ, ଦେଖି ଆସ।